ହ୍ୟାଲୋ ଏଭ୍ରିୱାନ୍, ଏବେ ଯେତେ ବି ମୁଇଁ ପୋଷ୍ଟ କରୁଛେଁ, ମତେ ଧମକି ବେଶୀ ଆସୁଛେ, କଲ୍ କରିକିନା ଧମକି ଦଉଛନ୍ ମତେ। ଆର୍ ମୁଇଁ ଯେତେ ବି ପୋଷ୍ଟ କରୁଛେଁ, ସବୁ ଡିଲିଟ୍ ହଉଛେ, ଇନଷ୍ଟାଗ୍ରାମ କାମ ବି ନାଇଁ ଦଉଛେ ମୋର୍ ରୁକସାନାର। ଆରୁ ସମସ୍ତେ ଯେତେ ମିଡ଼ିଆ ଭାଇମାନେ ସମସ୍ତେ ମୋର୍ ମଦତ କର, ଇମାନେ ରୋକୁଛନ୍। ମୁଇଁ ଏବେ ଇନଷ୍ଟାଗ୍ରାମ ବି ସବୁ ଜିନିଷ୍ ଡିଲିଟ୍ ହେବାର୍ ଚାଲଲାନା। ଆରୁ ମୁଇଁ କେ ଜାନେ ମୁଇଁ ଆଗକେ ବି ମୁଇଁ ତମକେ ଛାଡ଼ି ପାରବି କି ନାଇଁ ଯେ। ଆରୁ ନମ୍ବର ଲେଖନ୍ ସମସ୍ତେ, ନମ୍ବର ଗୁଟେ ଦେଖ। ମୁଇଁ ଏବେ କଲ୍ ଆସିଥିଲା ମତେ, ମତେ ଭାଷା କାଢ଼ିକିନା କାଢ଼ୁଛେ, ଧମକି ଦିଆଯାଉଛେ। ଦେବାଶିଷ ବୋଲିକରି, ତାର୍ ନମ୍ବର ହେଲା 7008644318। ଇ ନମ୍ବରରେ କଲ୍ ଆସିଥିଲା, ଆର୍ ମତେ ବାରମ୍ବାର କଲ୍ କରୁଛନ୍, ଆର୍ କି ନାଇଁ ଡିଲିଟ୍ କର୍, ଇଟା କର୍, ସେଟା କର୍। ଆର୍ ସେମାନେ ମତେ ଡିଲିଟ୍ ବି କରିଦେଲେନା, ମୋର୍ ଇନଷ୍ଟାଗ୍ରାମରୁ ଡିଲିଟ୍ ମାନେ ହଉଛେ। ଆର୍ ମୁଇଁ କେ ଜାଣେ, ମୁଇଁ ତମନକେ ଇ ଭିଡ଼ିଓ ମାନେ ଆର୍ ଛାଡ଼ି ପାରବି କି ନାଇଁ ଯେ ମୁଇଁ ନାଇଁ ଜାଣେ। ରେକର୍ଡିଂ ଯେତେବେଲେ ଛାଡ଼ବି ବଲଲାକେ ଇମାନେ ସେନ୍ତା କରୁଛନ୍। ଆର୍ କେ ଜାଣେ ମିଡ଼ିଆ ଭାଇମାନେ ବି ମୋର୍ ମଦତ କରବେ କି ନାଇଁ ଯେ ମୁଇଁ ଜାଣି ନାଇଁ ପାରବାର୍। ଆର୍ ମୁଇଁ କେନ୍ତି କରି ଆପଣମାନକେ ଜଣେଇବି, ମୁଇଁ ନାଇଁ ବୁଝି ପାରବାର୍ ନାଇଁ ବି। ମୋର୍ ଭଉଣୀରେ ଇନଷ୍ଟାଗ୍ରାମରେ ସବୁ ଜିନିଷ୍ ଡିଲିଟ୍ ହେବାକେ ଷ୍ଟାର୍ଟ ହେଇଯାଉଛି। ଆର୍ ତାର୍ ବ୍ୟାଙ୍କ ଆକାଉଣ୍ଟ ବି ମୁଇଁ ଆପଣକେ ଛାଡ଼ିଥିଲି, ଯେତେବେଲେ ରୁକସାନାର ଦେହ ଖରାପ ଥିଲା, ସେତେବେଲେ ତାର୍ ବ୍ୟାଙ୍କ ଆକାଉଣ୍ଟକେ ବି କାଣା ଏନ୍ତା କରିଦେଲେ ଯେ କାହାର ପଇସା ମୋର୍ ଲଗେ ନାଇଁ ଆସି ପାରଲା। ଆର୍ ଏଲେକ୍ସ ନିଜର୍ ଦି କରି ଏଲେକ୍ସ ନିଜର୍ ଆକାଉଣ୍ଟରେ ପଇସା ମାନେ ବହୁତ ଲୋକଟା ଖାଇଛେ। ବେଲେ ମୋର୍ ଭଉଣୀର ମରବା ଠାନେ ସବୁ ଲୋକ୍ ଫାଇଦା ଉଠେଇଛନ୍ ଭାଇମାନେ, ସବୁ ଲୋକ୍ ଫାଇଦା ଉଠେଇଲେ ଇନେ। ଆର୍ ଆଜି ମୋର୍ ଇନଷ୍ଟାଗ୍ରାମ ସବୁ ଜିନିଷ୍ ବନ୍ଦ କରଉଛନ୍, କାଏଁ ଯେ ମୁଇଁ ଆପଣମାନକେ ସବୁ ଦେଖଉଛେଁ ଯେ, ହେତା ଲାଗି। ଆର୍ ମତେ କଲ୍ ମାନେ ଆସୁଛେ, ଧମକି ମାନେ ଦଉଛନ୍ ଆର୍ ଭାଷା ମାନେ କାଢୁଛନ୍। ଯେନ୍ ନମ୍ବରଟା ମୁଇଁ ଆମକୁ ଦେଲି, ସେ ନମ୍ବରରେ ଏବେ ଜଷ୍ଟ ମତେ କଲ୍ ଆସିଥିଲା।